ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ଜୁହାର। ସମସ୍ତେ କେନ୍ତା ଅଛ? ମୁଇଁ କୁନା ବଗର୍ତ୍ତି। ଏଦେ ପାଖେ ଅଛନ୍ ଯଶୋବନ୍ତ ଭାଇ ଆଉ ପ୍ରହ୍ଲାଦ ଭାଇ ଏଦେ ଅଛନ୍, ଆସଲେନ। ଆଉ ନଭେମ୍ବର 4 ତାରିଖ ଆମେ ଆସୁଛୁଁ ରୁସୁଡ଼ା, ଶନିବାର ଦିନ। ସେ ଏରିଆର ଯେତେ ବି ଦର୍ଶକ ବନ୍ଧୁମାନେ ଅଛନ୍, ଆସୁନ୍, ଏନ୍ଜୟ କର୍ମା। ସମସ୍ତଙ୍କୁ, ଯେତେ ବି ଦକ୍ଷିଣକାଳୀ ଟାର୍ଗେଟ ଟିମ୍କେ ଭଲ ପାଉଥିବା ଯେତେ ବି ଆଜ୍ଞାମାନେ, ସମସ୍ତଙ୍କୁ କୋଟି କୋଟି ଜୁହାର। ଆପଣମାନେ ଆସୁନ୍, ଢେର ସାରା ମାତ୍ରାକେ ସେନେ ପୁରା ଏନ୍ଜୟ କର୍ମା। ଆଉ କାଣା କହେମି, ସେ ଯଶୋବନ୍ତ କହୁଛନ୍, କାଣା କହେବେ ଟିକେ। ସମସ୍ତଙ୍କୁ ମୋର୍ ଜୁହାର। ଆଉ ଯେନ୍ଟା କି କହିଲେ ଦାଦା, ଯେନ୍ ଗାଁ ବି ଅଛି, ଆମର୍ ରୁସୁଡ଼ା ଅଛି କାଁ ନାଇଁ ଦା? ତ ସେ ଗାଁକେ ଆସୁନ୍, ଆମର୍ 4 ତାରିଖ ପ୍ରୋଗ୍ରାମ୍ ଦେଖମା, ବହୁତ ଭଲ୍ ଲାଗ୍ବା। ଆପଣମାନେ ଆସିଲେ ପ୍ରୋଗ୍ରାମ୍ ତାମାନେ ବହୁତ ଜାକ୍ ଜମକରେ ହେବା। ଆଉ ଅଡ଼ିଏନ୍ସ ନାଇଁ ଥିଲେ ପ୍ରୋଗ୍ରାମ୍ ତାମାନେ କରବାର୍ ଲାଗି ଭଲ୍ ନାଇଁ ଲାଗେ। କଳାକାରକେ ତାମାନେ ତାଲି ଦରକାର କିମ୍ବା ଅଡ଼ିଏନ୍ସ ଯେନ୍ ଜାଗାରେ ଯଥେଷ୍ଟ ମାତ୍ରାରେ, ପ୍ରଚୁର ମାତ୍ରାରେ ଥିସନ୍, ସେ ଜାଗାରେ ପ୍ରୋଗ୍ରାମ୍ କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଆପଣମାନେ ଆସୁନ୍, ପ୍ରୋଗ୍ରାମ୍ ଦେଖମା, ବହୁତ ଭଲ୍ ଲାଗ୍ବା, ଏନ୍ଜୟ କର୍ମା। ତାମାନେ ନୂଆ ବିଭିନ୍ନ ପ୍ରକାରର ବି କିଛି କିଛି ଗୀତମାନେ ଇଟା ମାନେ ନୂଆ ନୂଆ ସେଟିଂ ବି ଚାଲିଛେ। ତ ମୁଇଁ ଆଉ କାଣା କହେମି, ଏତ୍କି ମୁଇଁ ରହୁଛେ। ଆଉ ଯେନ୍ଟା କି ଆମର ପ୍ରହ୍ଲାଦ ଦା ଯେନ୍ଟା କି ଅଛନ୍, ସେମାନେ କାଣା କହେବେ, ଶୁନମା ତାଙ୍କର। ସମସ୍ତଙ୍କୁ ଜୁହାର। ମୁଇଁ ଆପଣମାନଙ୍କର ପ୍ରହ୍ଲାଦ ରାଜହଂସ, ଆପଣମାନେ ସମସ୍ତେ ଜାନିଥିବେ। ତ ରୁସୁଡ଼ାକେ ଆସୁନ୍, ଦେଖମା, ବହୁତ ବଢ଼ିଆ ହେବା। ଏନ୍ତା ଡାନ୍ସ ମାନେ କରାହେବା ଯେ କିନି ମୁଡ୍ ଫେଲ୍ କରାହେବା ସେଦିନ। ରୁସୁଡ଼ା ପୁରା ଧମାକା ହେବା। ଓ ମାଇ। ମୁଡ୍ ଫେଲ୍ ହେବା, ନାଇଁ ଆସବ। ଆସୁନ୍ ଦର୍ଶକ ବନ୍ଧୁମାନେ, ଆଜି ଦେଖୁଛ ଏଟା ସାମାନ ଲୋଡ୍ ଚାଲିଛେ। ଆଉ ଯେନ୍ ଗାଁରେ ପ୍ରୋଗ୍ରାମ୍ ଥିନୁ ଆଜି କନ୍ଦେନଝୋଲା, ଯେନ୍ଟା କି ଆମର ବେଲପଡ଼ା ପାଖେ। ଆରୁ ଆସୁନ୍। ସଇଁତଲା ପାଖେ ନାଇଁ? ହଁ, ଆଜି ବି ଯାଉଛୁଁ ଆମେ, ଯେନ୍ଟା କି ଆମେ ଛନଛଡ଼ା ଯାଉଛୁଁ ସଇଁତଲା ପାଖକେ। ଆର୍ ନଭେମ୍ବର 4 ତାରିଖ ଆସବେ ଶନିବାର ଦିନ, ନାଇଁ ଭୁଲବେ। ଜୟ ମା ସମଲେଇ, ଜୟ ସୁରେଶ୍ୱରୀ।